କହ୍ନେଇ କି ବୋଇଲେ ରାଇ, ଆଗୋ ପୁଛତି କହ୍ନେଇ କି ବୋଇଲେ ରାଇ, ଦୂତୀ ସହି କହ ଗୋ ମତେ ବୁଝେଇ। ସୟନୀ, କାଇଛି ମୋର୍ ମାଇକି ଦିଅ ଗୋ। ଆଦେ ଧର, ତୁମର ମାଇକେ ଧର, କେନ ଧରବ? ଏ ନିଅ, ଦିଅ। ପହଲା ପଚରାସନ୍, ଗଲ କି ନାଇଁ ଗଲ, ଯଦି ବି ଗଲ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ, ଇଟା ପହଲା ପଚରାସନ୍। ସେ ଅଟା ଧରିକିରି ଆଲାମ ତାମ, ମୋର୍ ମାଇକେ ଦିଅ, ବୋଲେ ଧର ନାଇଁ ବୋଲେ କାଁ କରନୁ? ଜାଗ, ତୁମେ ଗୁଟେ ଜୀବନ ମରା ଲୋକଟେ। ମୁଇଁ କେତେ ଅବସ୍ଥା ହେଇଛି ଜାନିଛୁ? କେତେ ଅବସ୍ଥା? ସେ ଅବସ୍ଥାର କଥା ଛାଡ଼ି ଦିଏ, ତୁମର ମାଇ ନାଇଁ ବୋଇଲେ ପିଲା। କାଁ ବୋଇଲେ ଗୋ? ତମକୁ ବାଉନିଲେ କାଁ ବୋଲିବ? ମତେ ବାଉନିଲେ? କାଁ ବୋଲି ବଲ? କାଁ ବୋଲି ଗୋ? କାଁ? ହେ ପିଲାର କଥା କହୁଛୁ, ରଞ୍ଚାଟେ ଅଛେ, ବୁନ୍ଦାଟେ ଅଛେ, ଟିଠେଇ ଗୁଡ଼ିଆ, ଅନକା ଗୁଡ଼ିଆ, ତାର ନାକ ଖାଲି 13 ପତର ନଙ୍ଗଲ ହେବା ବଲା, ତୋର ନାକ ପରେ 13 ପତର ନଙ୍ଗଲ ହେବା। ଯେ ତମେ ସତ୍ କଲ କେଁ? ମୁଇଁ ବଇନି କି ହେ 13 ପତର ନଙ୍ଗଲ ତୋର ଡୁରିରେ ଫାନ୍, ହେଲେ ଚାଲ ବଇନି ଯେ କାଁ ବୋଇଲେ ଜାନିଛ? କାଁ ବୋଇଲେ? ଆଗ କପେସା ବଇଲା ବାରୁତ ଶୀଷ, ଆର୍ କାଉଁସେ ଜାଣିବା ଶୃଙ୍ଗାର ରସ। ଯେ ହେଟା ଏକା ଭୁଲ କଲ। ହେଟା ଏକା ଭୁଲ କଲ। ବେଶୀ ଛୋଟଟା ବୋଇଲ କି? କାଁ ବୋଇଲେ ଜାନିଛ? ଆଗ ସେ ବଏଲା କୃଷ୍ଣ ମୋର ଭଣଜା। କାଁ ବୋଇଲେ ତମେ? ଆଗ ସେ ବଏଲା କୃଷ୍ଣ ମୋର ଭଣଜା। ତମେ କାଁ ବୋଇଲ? ଆର୍ ମୁଁ ବଇଲି ବସୁଦେବ ତନୟା, ଶୁଣି ହୋଇଲା ମନ। ଆର୍ କିଛି ନାଇଁ କହି। ଆଗ ପଲଉଛ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ହଏ, ହଏ, କାଁ ବୋଲମି ସେ? ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ତାର ମନେ ମନେ ଚାଟ ବୋଲୁଛେ। କାଁ ବୋଲମି କୁହ ତୁମେ? ଓ, ସୁସୁ ବୋଲୁଛେ। ସୁତାବା। ଓ ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଏ ସୁନା ପିଲା। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ନା ଗୋ ବାବୁ, ହେନ୍ତା ବଏଲେ ବଏଲେ ଆର୍ କାଣା ଗୁଟେ ବିଚାର କଲେ, କି କି ଶିଖାଲେ କାଁ ସେ ଶିଖାଇଥିବେ, ଦୂତୀ ଠିକ୍ କହୁଛେ ବୋଲୁଥିବେ ନା ଗୋ। ହଏ, ହଏ, ହଏ। ଯଦି ହେ ପିଲା କହି ପଠେଇଛନ୍, ହେ ପିଲାକେ କହିଦେବ ତ ଆମର୍ ଘରକେ ଆଇବେ ବଏଲେ, ତୁମେ ବନେ ଯିବ ଗୋ ବା। ଆଚ୍ଛା, ମତେ ଆସବା ବଏଲେ? ହଁ, ତୁମେ ଯିବ। ମୁଇଁ ଯିବି। ଦେଖିକରି ଯିବୁ, ପହନିକେ ଯିବୁ, ନାହେଲେ ଲାଲି ଚାହା ପିଇବୁ ନା। ନାଇଁ, ଆଁଖ ମୁଜିକରି ଯିବୁ। ଅଣିଆଟା ଗୁଟେ ଗୋ ଇଟା। ହଏ ଗୋ, କାହାର କଥା ମାରମି? ତମେ ଜଣେ ଇଆଡ଼େ କହ, ଜଣେ ସିଆଡ଼େ କହୁଛ। ହଏ ଗୋ, ଯିବୁ, ମୁଇଁ ଯାଉଛେଁ। ଆଚ୍ଛା, ଯିବୁ। ଆଗୋ ଦୂତୀ ଚଲିଲେନି ଯଶୋଦା। ରାଧାପୁରେ ହୋ ଦେଖ ଭଗବାନ। ଧୀରେ ଧୀରେ ପ୍ରବେଶ କଲେ। ରାଧା ଦୁଆରେ ଯାଇ ମିଲିଲେ। ମା, ଧୀରେ ଧୀରେ ପରବେଶ, ଚତୁର୍ଭୁଜ ଯାର କଥା କେ ସେ ବୁଝ। କାଣା କହିଲେ ଅଛେ ଆମର ଗୟା ବସିଆ ବୁଢ଼ାର କଥା। କେନ୍ ବୁଢ଼ା? ବସିଆ ବସି ମୁଇଁ ହେନ୍ତା ଲୋକ। କେନ୍ ବୁଢ଼ା? ଆରେ, ଶୁନ୍ କହୁଛି ବୁଢ଼ା। ମା ଗୋ, ମୁଇଁ ଆଗ ଆମେ ଗାଧି ଯାଉଛୁ। ଆୟ। ମା ଗୋ, ତୋର ଲାଗି ନାଇଁ କହେ। କେନ୍ ବୁଢ଼ା ଗୋ? ଆର୍ କେନ୍ତା ସେ ପଲଉଛୁ? ହେ, ଆମର ଗଜା ବସିଆ ବୁଢ଼ା ବସି ମୁଇଁ। ଗଜା ବସିଆ ବୁଢ଼ା। ଇ ସବୁ ଏନ୍ତା ଲୋକ। ଏତେ ଡର ରସିଆ ଯେ, ହଁ। ଯାର ମନକେ ତନି ଲାଲା ଖୁସ୍ ଖୁସ୍, ଖୁସ୍ ଖୁସ୍ ଉଠିକରି ନାଇଁ ପଲଉଥିଲି। ହେ ରେ। ଆର୍ ଯାର ମନକେ ନାଇଁ ଲାଲା, ହାତ ଲାଙ୍ଗ ଲାଙ୍ଗ ହେଇ ପଡ଼ିଛନ୍। ହଁ, ହଁ। ନା ଗୋ ବା, ବା ବସି। ହଁ, ମୁଇଁ ବାବା। ହଁ, ଏଗା, ଦେখ ତ ଘରର ନାଇଁ ଦେମି, ନାଇଁ ଦେମି। କାଁ ବଏଲା ଗା? ତମର ଫୁଲି ରେ। ହେନ୍ତା ହେଲେ କହିଦେବୁ ଜଲଦି ଆଇବା, ହଲ୍ ଢିଲବା। ଆଏ? ଜଲଦି କହିଦେବୁ ଆଇବା, ହଲ୍ ଢିଲବା। ଇ ବୁଢ଼ା ଲୋକ୍ ହଲ୍ ଢିଲୁଛେ। ମୋର ଘତାକେ ବୁଢ଼ା ନାଇଁ ବଲବୁ। ମୋର ଘତାକେ ବୁଢ଼ା ନାଇଁ ବଲବୁ। କେନ୍ତା? ମୋର ଘତାକେ ବୁଢ଼ା ନାଇଁ ବଲବୁ। ବଏଲେ? ମୋର ଘତା ବୁଢ଼ା ହେଲେ ବି ମୋର ଘତାର ଗୁଣ ଅଛି। କାଁ ଗୁଣ? କାଁ ଗୁଣ? ମୋର ଘତାର କାଁ ଗୁଣ ଜାଣିଛୁ? ହଁ? ହଁ, ତ ଗୁଣ ତ ନାଇଁ କହ ତୁମେ। ଗୁଣ ବରା ନାଇଁ ବୁଝି ପାରଲ? ମା ଗୋ, ନୁନ ନା ହେଲେ ବି ଖାସି ତୁନ। ହେତାକେ ସୁଗର ହେଇଥିବା। ହଏ, ହଏ। ସୁଗର ନି ନୋ। ଦୂତୀ ମୁକୁଶୁଡ଼ି ପୀତବାସା। ଭାବିଲେ ଯିବି ମୁହିଁ ରାଧା ପାସ। ଦୂତୀ ମୁକୁଶୁଡ଼ି ପୀତବାସା। ଭାବିଲେ ଯିବି ମୁହିଁ ରାଧା ପାସ। ଧୀରେ ଧୀରେ ପାଦ ବଢ଼ାଇଲେ, ରାଧା ଦୁଆରେ ଯାଇ ମିଳିଲେ। ସଖା, ବାବୁରେ, ଇଟା ମୋର୍ ମାଇଁ ମଘର ଘର କେଁ? ଇଟା ମାଇଁ ଘରକେ ପଲେଇ ଆନା। ଆସଲେ ହେନ୍ତା ଲାଗୁଛେ ତ ବାବୁରେ। ଓ ତ ହେନ୍ତା। ହେଁ? ହେନ୍ତା ଦୁସଲା ଲାଗୁଛେ। ଆଚ୍ଛା, ତମେ ଆସି ନାଇଁ ଥାଇ? ହେଁ, ହେଁ। ଆମର ସଜନୀ ସାଙ୍ଗେ ଆଇଥିଲା ଏନ୍ତା ଲାଗୁଥିଲା। ତମର ସଜନୀ ସାଙ୍ଗେ ଆଇଥିନି ଯେ ମତେ ବାରଣ୍ଡାରେ ରଖିଦେଲା। ଆଚ୍ଛା, ତମେ ଘରକେ ନାଇଁ ଯାଇ? ଆଚ୍ଛା, ମତେ ଇଟା ଭଳିଆ ଲାଗୁଛେ ବାବୁରେ। ମାଇ, ମାଇ। ଆଗୋ ମାଇ। ଆଗୋ ମାଇ ଗୋ। ଆଗୋ ମାଇ। ବାବୁ, ଇଟା ଆମର ମାଇ ଘର ଘର। ଇଟା ହେଇଥିବା ଆମର ମାଇ ଘର। କାଣା କର୍ମା ବୋଲଛେ? କେନ୍ତା କର୍ମା ବୋଲଛ? ହଁ। ଉଠାମା। ଉଠାଲେ ଉଠବେ? ହଁ, ହଁ। ଏତେ ରାତିରେ? ଉଠବେ ପିଲା। କିଛି ଖରାପ ନାଇଁ ଭାବନ୍ତ ବାବୁ। ନାଇଁ, ଖରାପ ଭାବଲେ ଦେଖମି ନା, ମୁଇଁ ଚେଷ୍ଟା କରେ। ଉଠେ ଦେଖମା। ହଁ। ଉଠ ଗୋ ସଜନୀ, ଉଠ ଗୋ ସଜନୀ, ମୋ ପ୍ରାଣ ବାନ୍ଧବୀ, ଡାକୁଛେ ମୁରଲୀ ଧରି। ଉଠ ଗୋ ସଜନୀ, ମୋ ପ୍ରାଣ ବାନ୍ଧବୀ, ଡାକୁଛେ ମୁରଲୀ ଧରି। କେତେ ନିନ୍ଦ୍ରା ଯାଉ ଉଠ ରେ କିଶୋରୀ, କେତେ ନିନ୍ଦ୍ରା ଯାଉ ଉଠ ଗୋ କିଶୋରୀ, କର ମତେ ଆଲିଙ୍ଗନ, କର ମତେ ଗୋ ଆଲିଙ୍ଗନ। ଉଠ ଗୋ କିଶୋରୀ, ହଁ। କବାଟ ତ କବାଟର କଥା ରହେଲା ରେ ବୁଆ। ମୂଲେ ମୂଲେ ନି ଉଠବାର ତାଲ। ନି ଉଠବାର? ସତେ? ହଁ। ମାଇ ଗୋ, ଝଡ଼ ଝଡ଼ ଖୁଲି ଦେ ତାଲା। ମାଇ ଗୋ, ଝଡ଼ ଝଡ଼ ଖୁଲି ଦେ ତାଲା। ରସବତୀ କସି ଅଏଲା। ରସବତୀ କସି ଅଏଲା। ତ ବାବୁ ହୋ, ଏନ୍ତା କରି ଭାର୍ ଖୁଲି ଦେଖିବେ ବୋଲଛେ। ହଁ। ମାଇ ଗୋ, ଝଟ ଝଟ ଖୁଲି ଦେ ତାଲା। ମାଇ ଗୋ, ଝଟ ଝଟ ଖୁଲି ଦେ ତାଲା। ରସବତୀ କସି ଅଏଲା। ରସବତୀ କସି ଅଏଲା। ରସବତୀ କସି ଅଏଲା। ମାଇ ଗୋ, ଝଟ ଝଟ ଖୁଲି ଦେ ତାଲା। ମାଇ ଗୋ, ଝଟ ଝଟ ଖୁଲି ଦେ ତାଲା। ମାଇ ଗୋ, ଝଟ ଝଟ ଖୁଲି ଦେ ତାଲା। ରସବତୀ କସି ଅଏଲା। ରସବତୀ କସି ଅଏଲା। ମାଇ ଗୋ, ଝଟ ଝଟ ଖୁଲି ଦେ ତାଲା। ମାଇ ଗୋ, ଝଟ ଝଟ ଖୁଲି ଦେ ତାଲା। ରସବତୀ କସି ଅଏଲା। ରସବତୀ କସି ଅଏଲା। ଏକା ତୋ ଲାଗି ରେ ଧନ, ଜନ୍ମିଛେଁ ମୁଇଁ ଗୋପର ଭୁବନରେ, ଜନ୍ମିଛେଁ ମୁଇଁ ଗୋପର ଭୁବନ। ଏକା ତୋ ଲାଗି ରେ ଧନ, ଜନ୍ମ ହେଲି ଗୋପର ଭୁବନରେ, ଜନ୍ମ ହେଲି ଗୋପର ଭୁବନ। କେତେ ବାହାନା କରୁଛୁ ସୁନା, ମାଇ ଗୋ ଦେଇ କରାରୁ ବାହାନା। ରସବତୀ କସି ଅଏଲା, ରସବତୀ କସି ଅଏଲା। ମାଇ ଗୋ, ଝଟ ଝଟ ଖୁଲି ଦେ ତାଲା। ମାଇ ଗୋ, ଝଟ ଝଟ ଖୁଲି ଦେ ତାଲା। ରସବତୀ କସି ଅଏଲା, ରସବତୀ କସି ଅଏଲା। ସଖା, ତ ବାବୁରେ ଉଠଲେ କେ? ହଁ। କେନ୍ତା କରି ଉଠବେ ରେ ବାବୁ? ଟିକେ ହଲେଇ ହୁଲା କରି ଉଠାମା। ହଲେଇ ହୁଲା କରି ଉଠାମା। ହଇ କି ରାଧା ମାଇ, ରାଧା ମାଇ ଗୋ। ଗଜଦନ୍ତରୁ ଉଠି କବାଡ଼ ଫିଟଲ ରାଇ ବିମ୍ବାଦରୀ। ଓହରେ, କିଏ ସେ ଡାକୁଛ, କିଏ ସେ ଡାକୁଛ ମୋର ନାମକୁ ଧରି, ନାମକୁ ଧରି? ନା, ନା, ରାଧେ କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। ଆର୍ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧେ ମନ ମୋ ଘନଶ୍ୟାମ ଗୋ, ମାଇ ମନ ମୋ ଘନଶ୍ୟାମ ଗୋ, ମନ ମୋ ଘନଶ୍ୟାମ। ମୋ ନାମ ଘନଶ୍ୟାମ। ଆର୍ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଫିରିଯ ସ୍ୱର୍ଗ ଭୁବନ। ନା। ରାଧେ ମୋ ନାମ କଲା ଭମର ଗୋ ମାଇ, ମୋ ନାମ କଲା ଭମର ଗୋ ମାଇ, ମୋ ନାମ କଲା ଭମର ଗୋ। ଚୁମିବି ପୁଷ୍ପ ତୁମର। ଯା ଯା ରେ କଳା ଭମର, ପଳା ଯା ତୋର ପୁର, ଚୁମ୍ବି ନେଉ ପୁଷ୍ପ ରସ। ରସ ସରିଗଲେ ଲେଉଟିଣ ଦେଖୁ, ବାବୁ ଘଟୁ ବିଶ୍ୱାସଘାତକ। ମତେ ଆର୍ କେତେ ଅମା ଝୁଲା କରୁଛ ଗୋ ମାଇ? ତମେ ତ ପୁଷ୍ପ ସାଙ୍ଗେ ସମାନ। ତମର କପାଟ ଖୋଲି ଦିଅ ଗୋ। ଏ ନନୀ। ହଁ, କଲିଲା। ଦେଖ ତ ଲୋ ବନି, କେନ ଚୋରମାନେ ଆସିକରି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍, ଆର୍ ଆମର କବାଟକେ ଠକ୍ ଠକ୍, ଠକ୍ ଠକ୍ ପିଟୁଛନ୍। ହେଟା କାହାର କୁକୁରା ମାଇ ଢିଲି ହେଇକରି ପଳେଇ ମାଇ ମାଇ ବୋଲି ଡବଡ଼ଉଛି। ମାଇ ମାଇ ବୋଲି ଡବଡ଼ଉଛି। ସତେ ଲୋ ନନୀ, ମତେ ତ ବଡ଼ା ଡର ଲାଗୁଛି, କେନ ଚୋରମାନେ ଆସିଥିବେ କାଁ ବୋଲି କରି। ହଁ। ଆର୍ ମାଇ ମାଇ କେ ଡାକୁଛେ, ଆର୍ ମାଇ ମାଇ କେ ଡାକୁଛେ ରାତି ଝୁମୁରା, ଝୁମୁରା ମୋର୍ ଲାଗଲା ବେରେ ମା। ଏ ନନୀ, ଦେଖ ଲୋ ବନି, କେନ ଚୋରମାନେ ଆସିଥିବେ କାଁ ବୋଲୁଛି। ଯ, ତାକର୍ ନାଗା ଟିକେ ପଚରେଇ କରି ଆସବ। କେନା ଗୋ ବାବୁ? ଓ, ଓ। ତମେ କେନ୍ ଅଛ? ତମର ନାଁ କାଣା ଗୋ ପିଲା? ଆଗୋ, ଆମେ ଗୋପାପୁରରୁ ଆଇଛୁ। ସତେ କେଁ? ହଁ, ହଁ। ଆର୍ ତମର ନାଁ କାଣା? ମୋର୍ ନାଁ ହେଲା କୃଷ୍ଣଚନ୍ଦ୍ର। ମେରା ନାମ 14-15। ତମେ କେନୁ ଆସିଛ? ପିଲା ଏଇଟା ଗୋପାପୁର। ଆର୍ ମୁଇଁ ଏଇଟା ଖପରପୁର। ହେନୁ କେନ୍ତା ଆଇଲ ଗୋ? ହଁ, ହଁ, ଗଡ଼ଗଡ଼ି ପଡ଼ନି ଗୋ। ହେ ବୋ। କାଁ ବୋଇଲେ ଲୋ? ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଆସିଛନ୍ ଲୋ। ଆର୍ ତାଙ୍କର୍ ସାଙ୍ଗେ ପରେ 14-15 ପରେ ଖପର ଉପରୁ ଆସିଛନ୍ ଗା। ସତେ? ହଏ, ହଏ। ନନୀ ଲୋ। ହଏ ଲୋ। କୃଷ୍ଣଚନ୍ଦ୍ର ଭଗବାନ କାହିଁ ଆସବେ ଏଇ ସକାଳ ଧର୍ମ? ସେମାନେ ତ ଖାଇ ପିଇ କରି ଘରେ ଶୋଇବାର କଥା, ଘରେ ରହିବାର କଥା। ଆର୍ ଏତ୍କି ସକାଳ ଧର୍ମ କାହିଁ ଆସିଥିବେ? ମତେ ବିଶ୍ୱାସ ନାଇଁ ଲାଗବାର ଟୋଟାଲି। ଯ ଫିରି ଯ ବଲବ ଯ। ବାବୁ ଗୋ, ମୋର୍ ବାବୁ ତମକୁ ବିଶ୍ୱାସ ନାଇଁ କଲେ କୃଷ୍ଣଚନ୍ଦ୍ର ଭଗବାନ ବୋଇଲା କେ। ଆର୍ ଫିରି ଯନ ପରେ ବୁଆ। ଆଚ୍ଛା, ଆମେ ଫିରି ଯିମୁ। ହଏ। କେନ୍ତା କଲେ ତମେ ବିଶ୍ୱାସ କରବ ଗୋ? ଏ ବାବୁ, କେନ୍ତା କଲେ ବିଶ୍ୱାସ କରବ ବୋଲୁଛନ୍? କେନ୍ତା କଲେ ବିଶ୍ୱାସ କରବ ବୋଲୁଛନ୍? ହଏ, ହଏ। ନନୀ ଲୋ, କଥାଟେ ପିଲାକେ ପଚରାମା, କହିପାରବେ କାଁ ପଚର ତ? ଯଦି କହିପାରବେ ବୋଇଲେ, ତାପରେ ଆକ୍ଚୁଆଲି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲିକରି ବିଶ୍ୱାସ କରମା। ହଁ। ଆମେ କାଁ କରି ଏକଲା ରହେବେ ରେ? ଏ ଯୁଡ଼େ ମାଝି ଅଛନ୍। ଯାଉଁ ହେଲେ ବାଟ ଡୁଗୁଆ ହେମା ବୋଲିକରି ଆଏଲା ବେଲକେ ଇମାନେ ଆମକୁ ଫେର୍ ପଚରଉଛନ୍। ଯେ ର ତ। ଥିର୍ ପାଏନ୍ ଦେବାର କଥା। କାଁ କରି ଦୁଇଟା ମାଝି ଏକଲା ଅଛନ୍, ଘରକେ ଜୁଗି ଯାଉଛନ୍ ବୋଲୁଛନ୍। ହଁ। ଯେ ତମକୁ ଆମେ ନାଇଁ ଚିହ୍ନି କି ନାଇଁ ଜାନି ଯେ। ଯେ କାଁ ହେଲା? କାଁ ହେଲା? ହେନ୍ତି ଚିହ୍ନାର ଜନାର ହେଇଦେମା। ନାଇଁ ପାରେ, ଗୋପପୁରର ଲୋକ୍ ବାକ୍ ମାନେ ସୁର୍ ପାଇଲେ କାଁ ବଲବେ ନା ଲୋ ନନୀ? କେତେ ନାମ ଦାଗ ମାନ ଦେବେ। ଆର୍ ଫିରି ଯ ବଲବ ଯ। ଏ ମା, ତାର୍ ପରେ କେନ୍ତା ହେବା? କେନ୍ତା ହେବା? କଥାଟେ ପଚରାମା ବୋଲୁଛୁ। କହେବ। ଦେଖମା, ଚେଷ୍ଟା କରମୁ। ଚେଷ୍ଟା କରବ? ସତେ ଲୋ ନନୀ, ପଚରାମା ନାଇଁ କାଁ? ଆର୍ କଥା ଗୁଟେ, ଆର୍ କଥା ଗୁଟେ କୁହାବ ହସି ହସି ଗୋ ମୋର୍ ଚକା ଆଖି। ବାବୁ ଗୋ। ଓ ବୋ। କହେବ। କହିକି ତ ଦେଖ। ଆର୍ କଥା ଗୁଟେ କୁହାବ ହସି ହସି ଗୋ ମୋର୍ ଚକା ଆଖି। ବାବୁ ଗୋ, ପିଲା ଗୋ, ରାଜା ଗୋ, ସନ୍ଦେହ ଲାଗୁଛି ମତେ ବେଶୀ। ଆମକେ ଫିର୍ ତମକେ କାଣା ସନ୍ଦେହ ଲାଗଲା? ଦେଖିକରି ଜାନି ନାଇଁ ପାରୁଛ। କାଁ ବଏଲ, ଦେଖିକରି ଜାନବାର କଥା କହୁଛ? ଏନ୍ତା କୃଷ୍ଣ ଡ୍ରେସ ମାନେ, ଏନ୍ତା ବଂଶୀ ମାନେ, ଏନ୍ତା ବଜ୍ର ଚନ୍ଦ୍ରିକା ମାନେ, ଏନ୍ତା ମୁକୁଟ ମାନେ ଆଜିକାଲି ଦୁକାନ ମାନକୁ ମିଲଲାନ। ପାତ୍ର ଷ୍ଟୋର ବଲାଙ୍ଗୀର। ପାତ୍ର ଷ୍ଟୋର। ଖାଲି ପାତ୍ର ଷ୍ଟୋର ନାଇଁ ଦେଖିଛ? ସୁନା ଫ୍ୟାମିଲି ନାଇଁ ଯାଇ ଦେଖି। ଜାନିଛ କି ନାଇଁ? ନା ଲୋ ନନୀ, ହେନ୍ତା ପଚରାମା। ଆର୍ କଥା ଗୁଟେ କୁହାବ ମତେ ହସି ଗୋ ମୋର୍ ଚକା ଆଖି। ଆର୍ ସନ୍ଦେହ ଲାଗୁଛେ ମତେ ବେଶୀ ଗୋ ମୋର୍ ଚକା ଆଖି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ଗୁଟେ କୁହାବ ହସି ହସି। ଆର୍ ସନ୍ଦେହ ଲାଗୁଛେ ମତେ ବେଶୀ ଗୋ ଚକା ଆଖି। ଆର୍ ସନ୍ଦେହ ଲାଗୁଛେ ମତେ ବେଶୀ ଗୋ ଡର ଲାଗ୍ସି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ଗୁଟେ କହେବ ହସି ହସି। ହେଲେ ନନି ଲୋ, ଇଟା ତ ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି ଆମକୁ ତ ବିଶ୍ୱାସ ନାଇଁ ଲାଗବାର। ହେଲେ ଦିନେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ କେଉଁ କୁଞ୍ଜରେ ଗୋ ଧନ, ବାବୁଙ୍କ ବଂଶୀ ହଜାର ମୋହନ। ଆର୍ ତୁମେ ନିଜେ ଭଗବାନ। ବାବୁ ଗୋ, ଇ କଥା କହ ମୋହନ। ଇ କଥା ଗୁଟେ କହେବ ଭାବି ଚିନ୍ତି ଗୋ ମୋର ଚକା ଆଖି। ଇ କଥା ଗୁଟେ କହେବ ଭାବି ଚିନ୍ତି ଗୋ ମୋର ଚକା ଆଖି। ବାବୁ ଗୋ, ପିଲା ଗୋ, ରାଜା ଗୋ, ସନ୍ଦେହ ଲାଗୁଛି ମତେ ବେଶୀ। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ଗୁଟେ କହେବ ହସି ହସି। ନନି ଲୋ, ଯଦି ପିଲା ଯଦି ଏ କଥା କହିପାରବେ, ତାପରେ ଆମେ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି ବିଶ୍ୱାସ କର୍ମା। ଯେନ୍ ବଂଶୀ ଯେନ୍ ଧରିଛନ୍, ସେ ବଂଶୀ ଯେତେବେଲେ ଯେନ୍ ହଜେଇଥିଲେ, ସେଟା କେନ୍ କୁଞ୍ଜରେ ପକେଇ ଦେଇଥିଲେ, କି ସେଟା ଫିକି ଦେଇଥିଲେ, କି ସେଟା କାଣା କରିଥିଲେ ଯେ ଆମେ ତ ନି ଜାନି। ଆର୍ ଯଦି ବି ଫିକି ଦେଇଛନ୍ କି ହଜେଇ ଦେଇଛନ୍ ବୋଇଲେ, ସେଟା ଯଦି ଯେନ୍ ପାଇଥିଲେ, ସେମାନେ ତ କୃଷ୍ଣଚନ୍ଦ୍ର ଭଗବାନ ବଂଶୀର ବିନା କେବେ ବି ରହି ନାଇଁ ପାରନ୍। ସେଟା କେନେ ପଡ଼ିଥିଲା, କିଏ ନେଇଥିଲା, ସେ ବଂଶୀ ବି କେନୁ ପାଇଲେ? ସେ କଥା କହେବେ। ଆର୍ ଯଦି ବି ପାଇଛନ୍, କେନ୍ତା କରି ସେ ବଂଶୀ ପାଇଛନ୍? ଇ କଥା ଯଦି ବୁଝି କରି କହେବେ ବୋଇଲେ, ତାପରେ ବିଶ୍ୱାସ କରମୁ ଗୋ ବାବୁ। ଆଗୋ, ଏ କଥା କହିଦେଲେ ତମେ ଖୋଲିଦେବ ତ? କାଣା? କପାଟ ଗୋ। ପହଲା କହ ତାଲ ଗୋ, ବିଶ୍ୱାସ ଲାଗବା ବୋଇଲେ ଖୁଲମୁ, ନା ହେଲେ ହେନ୍ତା ଠିଆ କରିଦେଇଥିମୁ। ହଁ, ନାଇଁ ହେଇପାରେ, ପହଲା କହ ତା। ଟିକେ ହେଲେ ଡୁବେଇକି ଦେଖମୁ। ହେତ୍କିରେ ଶାନ୍ତି କରିଦେମୁ। କହ, କହ, ଜଲଦି କରି କହ। ଆଚ୍ଛା। ହଁ। କହିଦେଲେ ହେବା। ବାବୁରେ, ଖୋଲିଦେବେ ପରେ କହିଦେଲେ, କହିଦେମା? କହିଦେମା ଏଟା? ଠିକ ଅଛି। ଆଗୋ ନିବୁଧ କୁଞ୍ଜରେ ରାଧା ପାଦ ଦେଖି ହୋଇଲି ମୁହିଁ ମୋହିତ। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ଆଗୋ ନିବୁଧ କୁଞ୍ଜରେ ରାଧା ପାଦ ଦେଖି ହୋଇଲି ମୁହିଁ ମୋହିତ। ଆଗୋ ଅମୃତ ମଳୟ ମୋ ଶରୀର ବାୟନ୍ତେ। ଆଗୋ ଅମୃତ ମଳୟ ମୋ ଶରୀର ବାୟନ୍ତେ। ନିଦ୍ରାରେ ହେଲି ନିଦ୍ରାହରିତ ଗୋ ସଜନୀ। ନିଦ୍ରାରେ ହେଲି ନିଦ୍ରାହରିତ। ନିଦ୍ରାରେ ହେଲି ନିଦ୍ରାହରିତ ଗୋ ସଜନୀ। ନିଦ୍ରାରେ ହେଲି ନିଦ୍ରାହରିତ। ଆଗୋ ମୋ ହସ୍ତରେ ବଂଶୀ। ତ କାଣା ହେଇଥିଲା ଜାଣିଛ? କାଣା ହେଇଛେ? ସେଇ ସମୟରେ ଯେତେବେଲେ ନିବୁଧ କୁଞ୍ଜରେ, ହଁ, ହଁ। ରାଧାର ପାଦ ଧୁଲ ଦେଖିକରି, ତ ତାର ପାଦ ଚିହ୍ନ ଦେଖିକରି ମୁଇଁ ମୋହିତ ହେଇଯାଇଥିଲି। ଆର୍ ସେନେ ମୋର ମଳୟ ପବନ ଯେତେବେଲେ ଆଉଥିଲା, ସେ ସମୟରେ ମୁଇଁ ଶୋଇ ପଡ଼ିଥିଲି। ହଁ, ହଁ। ହଁ ଗୋ। କାଁ କଲେ ହେ ମା? ଖେତୁ ବାହାଲୁ ଆଉଛନ୍ କି ନାଇଁ? ଆଗୋ ମୋ ହସ୍ତରୁ ବଂଶୀ କେତେବେଳେ ଗଲା ଖସି। କାଣା ହେଇଥିଲା ଜାଣିଛ? କାଣା ହେଇଛେ? ଯେତେବେଳେ ଶୋଇ ପଡ଼ି ସେ ସମୟରେ ମୋର ହସ୍ତରୁ କେତେବେଳେ ବଂଶୀ ଖସିଗଲା, ମୁଇଁ ବି ଜାଣି ନାଇଁ ପାରେ। ଯେତେବେଳେ ଶୋଇ ପଡ଼ଲ? ହଁ, ହଁ। ତାପରେ ବଂଶୀଟା ଖସି ଯାଇଛେ? ହଁ, ଖସି ଯାଇଛେ। ଭଗବାନ ମାନଙ୍କର ବି କେନ୍ତା ବଂଶୀ ଖସି ଯାଉଛେ ଗୋ? ଆଗୋ, ହଁ। ଗୁଟେ କଥା, ଏ ମର୍ତ୍ତ୍ୟ ମଣ୍ଡଳରେ ଦେହ ବହି। ହଁ। ମଣିଷ ଦେବତା ହେଲେ ବି ମରେ, ସେଇ ନିଦ୍ରାରେ ସବେ ପଡ଼େ। ସତେ। ଜାଣିଛ? ହଁ। ସେ ନିଦ୍ରାରେ ଯେହେତୁ ଆମେ ଏଇ ମର୍ତ୍ତ୍ୟ ମଣ୍ଡଳରେ ଅଛୁ ମାନେ, ନାଇଁ ଶୁଏବ, ସବେ ଶୁଏ। କାଁ ହେଲା ଯେ ଶୁଇଲା? କାଁ ହେଲା ଯେ ଶୁଇଲା ରେ ବାବୁ? ଅମୃତ ମଳୟ ପବନ ଯେତେବେଳେ ବହି ଯାଇଥିଲା, ତ ହୁରହୁରିଆ ଧୁକା, ସେ ଶୀତଳ ଶୀତଳ ଧୁକା ଯେତେବେଳେ ଆସିଥିଲା, ଶୋଇ ପଡ଼ିଥିଲି। ରାଧାର ତାର କଥା ଭାବି ଭାବିକି ଶୋଇ ପଡ଼ିଥିଲି। ହଁ। ବୋଲେ କାଣା ଗୋଟେ ଦେଖଲା ଭା? ହଁ। କାଣା ଦେଖିକିରି? ରାଧାର ପାଦ ଦେଖିକିରି। ରାଧାଙ୍କର ପାଦ ଦେଖିକରି ତାପରେ ସେମାନେ ସେ ମଳୟ ପବନ ଯେତେବେଳେ ଆସିଛି, ହୁରହୁରିଆ ପବନଟା, ସେ ସମୟରେ ତାପରେ କୃଷ୍ଣଚନ୍ଦ୍ର ଭଗବାନ ଶୋଇ ପଡ଼ିଛନ୍ତି ଯେତେବେଳେ, ବଂଶୀଟା ତାପରେ କାଣା? ପାଦ, ତମର ବହୁ ଘରଟା। ଦେଖ ତ ନାଇଁ। ମା, ଶୋଇତି ଟିକେ। ତ ବାବୁରେ, ଆର୍ କାଣା ହେଇଛେ ଜାଣିଛ? କହ, କହ। ଆଗୋ ମୋ ହସ୍ତରୁ ବଂଶୀ କେତେବେଳେ ଗଲା ଖସି, ଏମନ୍ତ ସମୟରେ ରାଧା ବିନୋଦିନୀ ନିବୁଧ କୁଞ୍ଜେ ମିଳିଲା। ଆଗୋ ବଂଶୀକୁ ଧରିଣ ଅଧିକାର କରିଣ, ଆଗୋ ଏଇ ବଂଶୀକୁ ଧରିଣ ଅଧିକାର କରିଣ। ଯମୁନାକେ ଫିକି ଦେଲା ରେ ସଜନୀ। ଚନ୍ଦ୍ରିକା ନାଗରେ ମିଳିଲା। ଯମୁନାକୁ ଫିକି ଦେଲା, ଭାସିଗଲା। ବଦ୍ରିକା ନଗ୍ରେ ମିଳିଲା। ଯେତେବେଲେ ସେହି ସମୟରେ ରାଧା ବିନୋଦିନୀ ଯେତେବେଲେ ତମର କଥା କହୁଛେ, ହଁ, ହଁ। ସେଇ ନିବୁଧ କୁଞ୍ଜରେ ତମେ ଯେତେବେଲେ ସେଇ ସମୟରେ ଆସି, ମୁଇଁ ଯେତେବେଲେ ଘୋର ନିଦ୍ରାରେ ଥିଲି, ତ ସେଇ ସମୟରେ ତମେ କାଣା କରିଛ? କାଣା ହେଇଛେ? ଆରେ ଇ ବଂଶୀ ମତେ କେତେ ଅପନିନ୍ଦା କରୁଛେ। ହଁ, ହଁ। ଇ ବଂଶୀ ଲାଗି ମୁଇଁ ରହି ନାଇଁ ପାରୁଛେ କି ସହି ନାଇଁ ପାରୁଛେ। ସତେ? ଇ ବଂଶୀ ମତେ କାଣା ନାଇଁ କରୁଛେ ବୋଲିକରି ସେ ବଂଶୀକେ ଧରଲ ଆର୍ ଯମୁନାର ପାନି ଫିକି ଦେଲ। ତମେ ଫିକି ଦେଇଛେ। ଫିକି ଦେଇଛ। ହଁ, ତାପରେ କେନ୍ତା ହେଇଛେ? କାଣା ହେଇଛେ? ସେଇ ସମୟରେ ଭାସି ଭାସି ଯାଇକି ବଦ୍ରିକା ଧାନଗ୍ରେ ମିଳିଛି। ହଁ, ହଁ। ତ କାଣା ହେଇଛେ ଜାଣିଛ? ଆଗୋ ଇନ୍ଦ୍ର ଐରାବତ ଯମୁନା ସହିତ ପଶି ପିଉଥିଲା ପାଣି। ଆଗୋ ଜଳ ଶୋଷିବାରେ ତା ଗର୍ଭର ଭିତରେ। ହଁ, ହଁ। ଆଗୋ ଜଳ ଶୋଷିବାରେ ତା ଗର୍ଭର ଭିତରେ। ସତେ। ବଂଶୀଟି କଲା ମା ସରି ଗୋ ସଜନୀ। ବାସ କଲାଟି ବଂଶରେ, ବାସ କଲାଟି ବଂଶରେ ଗୋ ସଜନୀ। ବାସ କଲାଟି ବଂଶରେ। ତ କାଣା ହେଇଛେ ଜାଣିଛ? କାଣା ହେଇଛେ? ଯେତେବେଳେ ଇନ୍ଦ୍ରର ଐରାବତ ଯମୁନାକେ ପଶିକରି ପାଣି ଶୋଷୁଥିଲା, ପାଣି ପିଉଥିଲା, ସେଇ ସମୟରେ ପାଣି ପିଇଲା ବେଲକେ ବଂଶୀ ତାର ଗର୍ଭ ଭିତରକେ ପଲେଇ ଯାଇଛି। ହଁ, ହଁ। ତ କାଣା ହେଇଛେ ସେଇ ସମୟରେ? କାଣା ହେଇଛେ? ଅପରେସନ କଲେ, କାଣା କଲେ, ଦେଖ, ଶୁଣୁଥ। ଆଗୋ ଏହା ଦେଖି ଦେବଗଣ ମାନେ ଅଥୟ ହେଲେ, ବ୍ରହ୍ମା ଆଗରେ ଯାଇ ଜଣାଇଲେ। ହଁ, ହଁ। ଆଗୋ ଇନ୍ଦ୍ର ଐରାବତୁ ଗର୍ଭୁନ କାଢ଼ିନ। ସତେ। ନାରଦ ହସ୍ତରେ କଲେ ଅର୍ପଣ। ହଁ, ହଁ। ଆଗୋ ଆଣିନ ନାରଦ ହୋଇ ଗଦ ଗଦ। ସତେ। ଆଗୋ ଆଣିନ ନାରଦ ହୋଇ ଗଦ ଗଦ। ହଁ, ହଁ। ମୋର ହସ୍ତେ ଆଣି ଦେଲେ ଗୋ ସଜନୀ। ମୋର ହସ୍ତେ ଆଣି ଦେଲେ। ତ ସବୁ ଦେବଗଣ ମାନେ ଅଥୟ ହେଲେ। କାଣା କରିଛନ୍ ଗୋ ମାଇ? କାଣା ହେଇଛେ? ସବୁ ଦେବଗଣ ମାନେ ଅଥୟ ହେଲେ। ସେଇ ସମୟରେ କାଣା ଯାଇକରି ବ୍ରହ୍ମାକେ ଜଣେଇଛନ୍। ହଁ, ହଁ। ବ୍ରହ୍ମା କାଣା କରିଛନ୍? ସବୁ ଦେବଗଣ ମାନେ ମିଶି ଇନ୍ଦ୍ର ଐରାବତ ଗର୍ଭରୁ ବଂଶୀକୁ କାଢ଼ି ନାରଦକେ ଦେଇଛନ୍। ହଁ, ହଁ। ନାରଦ ଆଣିକରି ମୋର ହସ୍ତରେ ଧରେଇ ଦେଇଛନ୍। ହେଲେ ଧରେଇ ଦେଲା ବେଲକେ ବି ମୁଇଁ ଚେତି ନାଇଁ ଥାଇ। ନାରଦ ଆନିକି ଧରେଇ ଦେଇଥିଲେ, ତଥାପି ମୁଇଁ ଚେତି ନାଇଥି, ଶୁଇଥିଲି। ହଏ, ହଏ। ଆଗୋ ଦେବଗଣ ଅଥୟ ଏହା ଜାଣିଲେ, ବ୍ରହ୍ମା ପୁଣି ପବନକୁ ତୁଷ୍ଟି କଲେ। ହଁ, ହଁ। ଆଗୋ ଆସନ୍ତେ ପବନ ବାଜନ୍ତେ ବାଂଶୁରୀ। ହଁ, ହଁ। ଆଗୋ ଆସନ୍ତେ ପବନ ବାଜନ୍ତେ ବାଂଶୁରୀ। ହଁ, ହଁ। ଚେତା ପାଇ ମୁଁ ଉଠିଲି ବନମାଳୀ। ଲେଖେ ଅବଧୂତ ଭାଳି। ଚେତନା ପାଇ ଉଠିଲି ବନମାଳୀ। ଲେଖେ ଅବଧୂତ ଭାଳି। ତ ବାବୁରେ, ଦେବେ, ସେମାନେ ଯେନ୍ଟା ପଚରାଲେ ହେଟା କହିଦେ ନା। ହେଲା କେ ବୋଲି ପଚରେ ଦେଖ। ଏ ନାଲୋ ନନି। ଓ କଲିଗା ବାବୁ। ଏ ମା, ହେଲା ତ ଫିର ମତେ ଫିର ମା ବୋଲସେ ରହି ଦେଖୁଛୁ। ମାଉସୀ ନି ବୋଲୁ। ମାଉସୀ କେ ତ ମା ବୋଲସନ୍। ହଁ। ଏ ବୋ, ହେଲା କାଁ? ହେବାଟା ହେଇଛି। ହଁ। ହେଲେ ଖୋଲି ଦିଅ ବୋଲ। ଫିରି ଯିବାର ନାଇଁ ହେଇପାରେ। ଆମେ ଅଲଗା ଘରକେ ପଲେଇ ଆସନା ଭଲିଆ ଲାଗୁଛେ କେ ବାବୁ। ଇଟା ଅଲଗା ଘରକେ ଆମେ ଆଇଛୁ। ଇଟା ସୁଶାନ୍ତ ଘର ନୁହେସେ। ନାଇଁ ସେ। ଅଲଗା ଘରକେ ପଲେଇ ଆଇଛୁ। ଇଟା ଶିବ ଘର ଘରକେ ପଲେଇ ଆଇଛୁ। ଯେ ଗୁଟେ କଥା, ଆମକେ ଟିକେ ଡାଉଟ ଲାଗଲା ନ ରେ ବାବୁ। ଏତେ ବେଲୁ ଆସୁଛୁ ଯେ ଆମର ମାଇ ଘରେ ହେଲେ କପାଟ ଖୁଲିକରି କେତେ ଚାହା ପାନ କେତେ କାଣା ଦେତେ ନ। ନାଇଁ ସେ ଭଲିଆ ଲାଗୁଛେ। ଗୁଟେ କଥାଟେ ପଚରାମୁ, କହିପାରବ କେ ବୋଲେ, ଯଦି ଆମର ମାଇ ଘରେ ବୋଲେ କହିପାରବ। ପଚରେ ଦେଖ। ଏ, ନା ଗୋ। ହଁ, ହଁ। ଆମେ ଗୁଟେ ପଚରାମୁ। ତୁମେ ଫେର କାଣା ପଚରାବ ଯେ? ତମେ ପାରବ କି ନାଇଁ? କାଣା ସେଟା? କହି। ହଏ, କହି ପାରବ କି ନାଇଁ ବୋଲଛେଁ। ପିଲା। ହଁ ବାବୁ। ପାରମୁ ବୋଇଲେ। ପାରମୁ ବୋଇଲେ। ହଁ। ବେଟବା ଲାଗି। ତାର ସମାଲ। ତ ବାବୁରେ, ପଚରେ ଦେଖମା। ହଁ। ତତେ ଡାଉଟ ଲାଗୁଛେ ନି କହ ତ? ଆଗ କହି ଦେଖ ତ। ଆରେ ମାରି ଗୋ ମୋର ଡେବିରି ବାହା, ଡେବିରି ବାହା, ମୋର ଡେବିରି ବାହା। ଇ ମୋର କଲଜା ତଲେ ଅଛ ଲାଗୁଛେ ଯାହା। ଇ ମୋର କଲଜା ତଲେ ଅଛ ଲାଗୁଛେ ଯାହା। ରାନୀ ମୋର କଲଜା ତଲେ ଅଛୁ ଲାଗୁଛେ ଯାହା। ମାଇତି ମୋର ଡେବିରି ବାହା ଗୋ ଡେବିରି ବାହା। ସତେ? ମାସି, ମାସି ଗୋ, ତୁଇ ମୋର ଭୁଜନି ବାହା। ତୁଇ ମୋର ଫୁସକା ତଲେ ଯେନ ଅଛୁ। ବୁଆ, ହସି ଦେଲ କେନ୍ତା? ବାପରେ, ଫୁସକେ ବି ନି। ତ ବାବୁ, କାଣା ହେଇଛେ ଜାନିଛ? କାଣା ହେଇଛେ? ଇ ମୋର କଲଜା ତଲେ ଅଛ ଲାଗୁଛେ ଯାହା। ଇ ମୋର ଛାତି ତଲେ ଅଛ ଲାଗୁଛେ ଯାହା। ମାଇ ତୁମେ ଡେବିରି ବାହା, ମୋର ଡେବିରି ବାହା, ଗୋ ଡେବିରି ବାହା। ଇ ମୋର କଲଜା ତଲେ ଅଛ ଲାଗୁଛେ ଯାହା। ଇ ମୋର କଲଜା ତଲେ ଅଛ ଲାଗୁଛେ ଯାହା। ମାଇ ଗୋ ମୋର ଡେବିରି ବାହା, ଗୋ ଡେବିରି ବାହା, ଡେବିରି ବାହା। କିଏ ଯିବ ପରମ କାରି, ପ୍ରଳୟରେ ଦେଲେ ଛାଡ଼ି, ପ୍ରଳୟରେ ଦେଲେ ଛାଡ଼ି। କିଏ ଯିବ ପରମ କାରି, ପ୍ରଳୟରେ ଦେଲେ ଛାଡ଼ି ଗୋ, ପ୍ରଳୟରେ ଦେଲେ ଛାଡ଼ି। ସେହି ଜୀବ ପରମରୁ ଜନ୍ମିଲେ ଦୁହିଁ। ରାଧା କୃଷ୍ଣ ଦୁହେଁ ଜନ୍ମ ହେଲେ। ତ କାଣା ହେଇଛେ ଜାଣିଛ? କାଣା ହେଇଛେ? ସେ ପ୍ରଳୟ କାଳେ ଯେତେବେଲେ ଜୀବ ବ୍ରହ୍ମକୁ ଛାଡ଼ି ଦେଇଥିଲେ, ସେ ଜଳରେ ଯେତେବେଲେ ଦୁହେଁ ରାଧାକୃଷ୍ଣ ତ ଜଳରେ ଯେତେବେଲେ ପହିଲା ଛାଡ଼ି ଦେଇଥିଲେ ଜୀବ, ହଁ, ହଁ। ସେ ରାଧାକୃଷ୍ଣ ଦୁହେଁ ଜନ୍ମ ହେଇଥିଲେ। ସେମାନେ କେନ୍ ସ୍ଥାନରେ ଯାଇକି ରହିଥିଲେ? କାହାର ସ୍ଥାନରେ? ସତେ? ତାଙ୍କର ନାଁ ମାନେ କାଣା? ନନି ଲୋ, ବାବୁ ଘର କାଣା ପଚରାଲେ ବୋଲୁଛେ। ଯେନ୍ଟା ପଚରାଇଛ ହେଟା କହିଦିଅ ବୋଲୁଛନ୍। କାଁ ବୋଲୁଛନ୍? କାଁ ବୋଲୁଛନ୍ ଜାନିଛ? ଜୀବ ପରମକୁ କାଢ଼ି କରି କିଏ ତାମାନେ ବ୍ରହ୍ମ ପ୍ରଳୟ ଜଳରେ ତାମାନେ ଛାଡ଼ି ଦେଇଛନ୍। ହେନ୍ତା କେଁ? ହଁ, ହଁ। ହେନ୍ତା ହେଲେ ମାଛ। ହଁ, ଯା କହବ ଯା। ମାଛ ଗୋ ବାବୁ। ନନି ଲୋ, ଯେତେବେଲେ ସେ ଜୀବ ପରମକୁ ନେଇକରି ବ୍ରହ୍ମ ପ୍ରଳୟ ଜଳରେ ଯେତେବେଲେ ଛାଡ଼ି ଦେଇଛନ୍, ସେମାନେ ରାଧାକୃଷ୍ଣ ରୂପରେ ତାପରେ ସେ ଜଳରୁ ଜନ୍ମ ହେଇଛନ୍। ଆଚ୍ଛା, ଆଚ୍ଛା। ଯେତେବେଲେ ଜନ୍ମ ହେଇଛନ୍ ରାଧାକୃଷ୍ଣ ରୂପରେ, ତାଙ୍କର ନାଁ ମାନେ କାଁ କାଁ ଥିଲା? ଆଚ୍ଛା, ଆଚ୍ଛା। ନାଁ ମାନେ କହବ, ସେମାନେ ତ ରାଧାକୃଷ୍ଣ ରୂପରେ ଜନ୍ମ ହେଇଛନ୍। ଯେତେବେଲେ ଜନ୍ମ ହେଇଛନ୍ ଜଳରୁ ବାହାରକେ ଆସିକରି, ନନି ଲୋ, ସେମାନେ କେନେ ଯାଇକରି ବିହାର କରିଛନ୍ ବୋଲିକରି ପଚରେଛନ୍ ପିଲା। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା କର୍ମା ବୋଲୁଛେ? ମତେ ତ ଚିନ୍ତା ପଶି ଯଦି ବି ବିହାର କରିଛନ୍, ଯାଇକରି ରହିଛନ୍, ହେଲେ କେନ୍ ଜାଗାରେ ରହିଛନ୍ ବୋଲି ପଚରିଛନ୍। କେନ୍ତା କର୍ମା ବୋଲୁଛେ? ଦେଖ ଭାଇ, ତମରଟା ତମେ ସମ୍ଭାଳ, ମୁଇଁ ଯାଏସି, ଝାଡ଼ାରେ ଯାଏସି। ନନି ଲୋ। ହଏ, ତତେ ସଜ ମନେ ଖିଆ। ହେଲେ ଗୁଟେ କଥା ରେ ନନି, ବାବୁ ଘରକୁ ଯଦି ଇ କଥା ଯଦି କହିଦେମା ବୋଇଲେ, ପିଲା ଫିରି ଯିବେ କା ପଚର ତ ଇହାଦେ। ନା ଗୋ ବାବୁ, ଆଗ କଷ୍ଟର ବାପ, ଆଇ, ସୁରେଶରେ କହିଦେଲି ଗା। କଲା ତ ମା। ନା ଗୋ ବାବୁ। ଓ ବାବୁ। ପିଲା ଗୋ, ମୋର ବୋଉ ଯଦି କହିଦେଲେ ତମେ ଫିରି ଯିବା ତ? ଯିମୁ। ହଁ। ଆମର ମାଇ ଘରକେ ଯିମୁ। କେନ୍ କି? ହଁ ଗୋ, ତମେ ଫିରିକରି ଆମର ମାଇ ଘର, ତମେ ଏତେ ନାଇଁ ସେ ଏନ୍ତା ଲାଗୁଛେ ଆମର ମାଇ ଘର। ଏ ସୁଶାନ୍ତ ପିଲା ମାୟାରଶ୍ମିଟା ପିଟି ପକାବେ। ଆବ ନାଇଁ ଆମର। ହେଲେ, ନନି ଲୋ, ହେଲେ କହିଦେମା ନାଇଁ କାଁ? ହଁ, ହଁ। ସତେ, ଆର୍ କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ଚିତ୍ତବୋଧ ମଧ୍ୟେ ଅଛି ଉତ୍ତର, ଚିତ୍ତବୋଧ ମଧ୍ୟେ ଅଛି ଉତ୍ତର, ଆର୍ ଅଛି ଉତ୍ତର, ଆର୍ ଅଛି ଉତ୍ତର। ନା ଲୋ ନନି, ଆର୍ କାହ୍ନୁ ନଟ ନାଗର, ଆର୍ କାହ୍ନୁ ନଟ ନାଗର। କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ଆର୍ କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ହେଲେ ନନି ଲୋ, ହେଲେ କାଣା ହେଇଛେ ଜାନିଛ? କହିଦଉଛେ ବାବୁକୁ, କହିଦିଅ, ମନ ଧ୍ୟାନ ଦେଇକରି ଶୁଣୁଥ। ହଏ ଗୋ। ସ୍ୱୟଂ ଆଦି ମାତା ବ୍ରହ୍ମ ପ୍ରଳୟେ, ଆର୍ ଜୀବ ପରମକୁ କାଢ଼ି ହୃଦୟେ। ସ୍ୱୟଂ ଆଦି ମାତା ବ୍ରହ୍ମ ପ୍ରଳୟେ, ଆର୍ ଜୀବ ପରମକୁ କାଢ଼ି ହୃଦୟେ। ପ୍ରଳୟରେ ଜୀବ ଛାଡ଼ି ସତର, ପ୍ରଳୟରେ ଜୀବ ଛାଡ଼ି ସତର, ଆର୍ ଛାଡ଼ି ସତର, ଆର୍ ଛାଡ଼ି ସତର। ଆର୍ କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ଉଆ, ଉଆ। ସ୍ୱୟଂ ଆଦିମାତା ତାଙ୍କର ହୃଦୟରୁ କାଢ଼ି କରି ନେଇକରି ବ୍ରହ୍ମପ୍ରଳୟ ଜଳରେ ଛାଡ଼ି ଦେଇଛନ୍। ଆଚ୍ଛା। ଯେତେବେଲେ ବ୍ରହ୍ମପ୍ରଳୟ ଜଳରେ ଯେତେବେଲେ ସ୍ୱୟଂ ଆଦିମାତା ନେଇକରି ଛାଡ଼ି ଦେଇଛନ୍ ସେ ଜୀବ ପରମକୁ। କାଣା ହେଇଛେ ସେ? ତାପରେ କାଣା ହେଇଛେ ଜାନିଛ? କାଣା ହେଇଛେ ଗୋ, କହିଦିଅ। ନନି ଲୋ, ଦଶ ଦିଗ ବ୍ୟାପିଲା ଧୂମ୍ର ବର୍ଣ୍ଣ, ରାଧା କୃଷ୍ଣ ବେନି ହେଲେ ଜନମ। ଦଶ ଦିଗ ବ୍ୟାପିଲା ଧୂମ୍ର ବର୍ଣ୍ଣ, ରାଧା କୃଷ୍ଣ ବେନି ହେଲେ ଜନମ। ଶ୍ରୀମତୀ ଶ୍ରୀପତି କି ମନୋହର, ଶ୍ରୀମତୀ ଶ୍ରୀପତି କି ମନୋହର, ଆର୍ କି ମନୋହର ବାବୁ କି ମନୋହର। ବାବୁ ଗୋ, ଯେତେବେଲେ ସେ ସ୍ୱୟଂ ଆଦିମାତା ତାଙ୍କର ହୃଦୟରୁ କାଢ଼ି କରି ଯେତେବେଲେ ନେଇକରି ବ୍ରହ୍ମପ୍ରଳୟ ଜଳରେ ଯେତେବେଲେ ଛାଡ଼ି ଦେଇଛନ୍, ସେ ସମୟରେ ତ ଯେତେବେଲେ ଛାଡ଼ି ଦେଇଛନ୍, ସେ ସମୟରେ ରାଧାକୃଷ୍ଣ ରୂପରେ ଜନ୍ମ ହେଇଥିଲେ। ଯେତେବେଲେ ରାଧାକୃଷ୍ଣ ରୂପରେ ଜନ୍ମ ହେଇଛନ୍, ତାଙ୍କର ନାଁ ଶ୍ରୀମତୀ ଶ୍ରୀପତି ଥିଲା। ଯେତେବେଲେ ଶ୍ରୀମତୀ ଶ୍ରୀପତି ଥିଲା, ଦଶ ଦିଗ ବ୍ୟାପିଲା ବର୍ଣ୍ଣ, ମାନେ 10ଟା ଦିଗ। ଜାନିଛ କି ନାଇଁ? ପୂର୍ବ, ପଶ୍ଚିମ, ଉତ୍ତର, ଦକ୍ଷିଣ, ନୈଋତ୍ୟ, ବାୟବ୍ୟ, ଆଗ୍ନେୟ ଏବଂ ଊର୍ଦ୍ଧ୍ୱ ପାତାଳ। ଏନ୍ତା କରି 10ଟା ତା ମାନେ ଦିଗ ଥିଲା। ଯେତେବେଲେ ଧୂମ୍ର ବର୍ଣ୍ଣ ହେଇକରି ଯେତେବେଲେ ସବୁଆଡ଼େ ବ୍ୟାପିଗଲା, ତାପରେ ରାଧାକୃଷ୍ଣ ଜନ୍ମ ହେଇଛନ୍ ଶ୍ରୀମତୀ ଶ୍ରୀପତି ରୂପରେ ସେ ବ୍ରହ୍ମପ୍ରଳୟ ଜଳରୁ, ଜାନିଛ କି ନାଇଁ? ଆର୍ କାହ୍ନୁ ନଟ ନାଗର କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ଯେତେବେଲେ ଜନ୍ମ ହେଇଛ ରାଧାକୃଷ୍ଣରେ ଶ୍ରୀମତୀ ଶ୍ରୀପତି ରୂପରେ, ସେମାନେ କେନେ ଯାଇକରି ରହିଲେ ଜାନିଛ? କେନେ ରହିକରି ଜାନିଛ? କହି ଯାଉଛେ। କହିଦିଅ। ହେଲେ ବାବୁ ଗୋ, ଆର୍ ଯୋଗମାୟାଙ୍କର ସ୍ତନ ଯୁଗଳେ, ଆର୍ ରାଧା କୃଷ୍ଣ ବେନି ବିହାର କଲେ। ଯୋଗମାୟାଙ୍କର ସ୍ତନ ଯୁଗଳେ, ରାଧା କୃଷ୍ଣ ବେନି ବିହାର କଲେ। ମୁଖରେ ମୁଖ ଅଧରେ ଅଧର, ମୁଖରେ ମୁଖ ଅଧରେ ଅଧର, ଅଧରେ ଅଧର, ଅଧରେ ଅଧର। ବାବୁ ଗୋ, ସେ ରାଧାକୃଷ୍ଣ ଯାଇକରି ଯୋଗମାୟାଙ୍କର ସ୍ତନରେ ଯାଇକରି ଶ୍ରୀମତୀ ଶ୍ରୀପତି ସେ ଜାଗାରେ ବିହାର କରିଛନ୍। ଯୋଗମାୟାଙ୍କର ସ୍ତନରେ ଯାଇକରି ସେମାନେ ରହିଛନ୍। ଜାନିଛ କି ନାଇଁ? ହଁ। ହେଲେ ବାବୁ ଗୋ, ଆର୍ କାହ୍ନୁ ନଟ ନାଗର କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ବାବୁ ଗୋ, ତମକୁ ଯଦି ଅବିଶ୍ୱାସ ଲାଗବା ବୋଇଲେ ଗୋ ପିଲା, ହଁ। ଇଟା କେନ୍ ପୁରାଣରେ ପାବ ଜାନିଛ? କେନ୍ ପୁରାଣ ଗୋ? କହି ଦଉଛେ। କହି ଦେଖ। ଦେଖ ଚିତ୍ତବୋଧ ହେ ଚିତ୍ତଚୋରା, କେତେ ହେଉଛି ସଜୁଆ ପହରା। ହଁ। ହଏ ଗୋ। ଦେଖ ଚିତ୍ତବୋଧ ହେ ଚିତ୍ତଚୋରା, କେତେ ହେଉଛି ସଜୁଆ ପହରା। ଉଗ୍ରସେନ ହୀନ ମୂର୍ଖ ଛାର, ଉଗ୍ରସେନ ହୀନ ମୂର୍ଖ ଛାର, ଆର୍ ମୂର୍ଖ ଛାର, ଆର୍ ମୂର୍ଖ ଛାର। ହେଲେ ବାବୁ ଗୋ, ମାଇ ଗୋ, ଆର୍ କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ଆମର କାହ୍ନୁ ନଟ ନାଗର। ତୁମେ ଫିରି ଯାଅ ତୁମର ଘର ଗୋ, ଏ ଆମର କାହ୍ନୁ ନଟ ନାଗର। ପହଲା ଫିରି ଯ, ଆର୍ ଏନ୍ତା ଗୁଲଗୁଲା ନାଇଁ କରୁନ ଆମେ ବି। ଆମେ ନାଇଁ ଫିରୁ। ନନି ଲୋ, ପିଲାକେ ଢୁକେଇ ଦେମା, କେତେ ଗୁଲଗୁଲା ହେଇଗଲେ ନା ଏକା। ସତେ ଲୋ ନନି, ଢୁକେଇ ଦେମା ନାଇଁ କା? ଆର୍ ସମସ୍ତ ଉତ୍ତର ଶୁଣେନ ରାଧିକା। ଆର୍ ମୌନ ହୋଇ ରହିଲେ। ଆଗୋ ମଦନ ଆର ତେ ନନ୍ଦ ନନ୍ଦନ, ରାଗେ ଗୋ ବାଟକୁ ମାଇଲେ ଲାତେ, ଫିଟିଲା ଖଞ୍ଜା ମାର ଗଲି ସହିତେ, ଶ୍ୟାମ ଭିତରକୁ ଗଲି। ରାଇ ରାଇ ବଳି ବେନି ଭୂୟ ତଲି, ନାରାୟଣ ନାରାୟଣ ହେ ନାରାୟଣ ହେ। ଯାଇ ପଲଙ୍କରେ ମୁଁ ବସିଲି, ନାରାୟଣ।